ସବକେ ମୋର୍ ଜୁହାର। ଚલો ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଇଟା ଦେଖ, ସକାଲୁ ସକାଲୁ ଆମେ ଆମର୍ ଭାଞ୍ଜିକେ ଆଜ୍ ମାସେ ହେଇଯାଇଥିଲା, ତ ବେଲେ ଇଟା ଫଟୋ ଟିକେ ଘିଚୁଁ କହେଲୁ ଆଉ ଚକୋଲେଟ୍ ଥିମୁ ଆନଲେଖନୁ ଆଉ ଫଟୋ ଘିଚୁଛୁଁ। ଆଉ ଇଟା ଆମେ ବାହାରି ଯାଇଥିଲୁ କୁଚିଣ୍ଡା, ମାନେ ଭାତଖୁଆ ଘର୍ ଗୁଟେ। ବେଲେ ଇଟା ଗଲା ବେଲେ ଆମର୍ କୁଲାବିରା ନେନ, ATM ନେ ଅଟକିଥିଲୁ। ତ ନିନି ଫିର୍ ସେ ଭିତର୍ ଦି ଗଲା ତାର୍ ବାପା ସାଙ୍ଗେ, ଆଉ ହେଟା ଦୌଡ଼ି କୁଦି ବୁଲୁଛେ। ତ ଆମେ ଇଟା ପହଞ୍ଚି ଗଲୁ ଭାତଖୁଆ ଘର୍। ହାତ ଜି। ଆମେ ଆଏଲା ବେଲେ ହେଲେ ବି ଗେଟ୍ଟା ପଡ଼ି ଦେତା କାଏଁ ଗୋ? ତ ଇନେ ଭାତ୍ ଖୁଆବାର୍ ଷ୍ଟାର୍ଟ ହେଇଯାଇଥିଲାନ, ଆଉ ଇଟା ସଭେ ଭାତ୍ ଖୁଅଉଥିଲେ। ତ ସେ ବାବୁ ଛୁଆଟା ପୁରା କେତେ କାନ୍ଦୁଥିଲା, ମାନେ ଦେଖବ ସବୁ ଛୁଆ ନ କାନ୍ଦସନ୍ ହେନ୍ତା ଲୋକ୍ ବାକ୍ ଦେଖିକରି, ଆଉ ଏନ୍ତା ଖିଚପିଚେଇ ଯିସନ୍ ଆଉ କାନ୍ଦସନ୍। ଆମର୍ ନିନିର ଭିଡିଓ ଦେବି, ଦେଖବ କେନ୍ତା କରୁଥିଲା ଯେ, ତାପରେ ବି ହେନ୍ତା ଟିକେ କାନ୍ଦୁଥିଲା। ଆଉ ଇ ବାବୁ ବି ପୁରା ବହୁତଟେ କାନ୍ଦୁଥିଲା। ତାର୍ ପରେ ତାକର୍ ମା ଧରଲେ ବେଲେ ଏଟା ଟିକେ ଚୁପ୍ ହେସି ଆଉ ଶୁଇ ପଡ଼ସି। ତାର୍ ପରେ ଆମେ ଖାନା ପିନା ବି କର୍ମୁ। ତ ଇନେ ଦେଖ, ଆମେ ଖାଇକେ ପଲେଇ ଆଇଲୁ, ଆଉ ଇଟା ମୋର୍ ନନନ୍ଦ୍ ମାନେ, ଆଉ ଇନେ ମୋର୍ ବହେନ୍ ଗୁଟେ ଫିର୍ ଥିଲା, ସବସ୍କ୍ରାଇବ୍ କରବ ହେଁ କହୁଛେଁ ବେଲେ ଇଟା ମୋର୍ ନନନ୍ଦ୍ ଗୁଟେ କହୁଛନ୍ ଯେ ଖାଇବ କନ୍ଦା ନି କରୁଁ ବୋଲି କହୁଛନ୍। ଇତାର୍ ଉତ୍ପାତ ଦେଖ, କଲର୍ ମରା ବ୍ରସ୍ କେ ଧରିକରି ମୁଡ଼େ ରେନ୍ତୁଛି, ଯାହା କହିଲେ ବି ମାନେ ନି ସେ। ପାଖୁ ଦେଖଉଛେଁ କେତେ ଫଲିଛି। ଆମର୍ ଆଡ଼େ ତ ଇଟାକେ ତୁତ୍ କହେସନ୍, ତମର୍ ଆଡ଼େ କାଣା କହେସନ୍ ଯେ କମେଣ୍ଟ କରବ। ଆଉ ପୁରା ବହୁତ୍ ଫଲିଥିଲା, ପାଚିଥିଲା, କଲା କଲାଟା ଭଲ୍ ଲାଗ୍ସି। ଅଧା ତୁଲଲେ ଆଉ ଖାଏଲୁ। ଆଉ କୁଚିଣ୍ଡାର ଇଠାନେ ଆମେ ଆସ୍ଲୁ ଆଉ ଗୁପଚୁପ୍ ଟିକେ ଖାଏଲୁ ଆଉ ଫେର୍ ବାହାରି ଯିସୁଁ ଘର୍। ତାର୍ ପରେ ଇଟା ବାଟେ ଅଟକିଲୁ ଦୁକାନ୍ ଗୁଟେ ନେ। ନିନି ତ ପୁରା ଜିଦ୍ କରୁଛେ ଚକୋଲେଟ୍ ଲାଗି, ନି ଘିନୁଥିଲେ ବେଲେ ଇଟା କାନ୍ଦଲା ବେଲେ ଫେର୍ ଚକୋଲେଟ୍ ଗୁଟେ ଘିନି ଦେସନ୍ ଆଉ ଫେର୍ ସେନୁ ବି ବାହାରି ଯିସୁଁ। ତ ଇଟା ଭାତ୍ ଖୁଆ ଘର୍ ଯାଇଥିଲୁ, ତାର୍ ନେକ୍ସଟ ଡେ ଆଏ। ସକାଲୁ ଭିଡିଓ ବନାବି ବନାବି କହେସିଁ ଆଉ କେବେ ବନେଇ ନି ପାରେ। ସେ ଦୁଇପହର୍ ହେବା, ନିନି ଖାଇ ପିଇ କରି ଶୁଇବା ହେଲେ ଯାଇ ଭିଡିଓ ବନେଇ ପାରସି। ଆଉ ମୁଇଁ କାଏଲ୍ନୁ ଆଉ କୁରି କୁରା ନୁହେଁ ହୁଏନ, ଏନ୍ତା ଶାଗର୍ ବେନି ଗନ୍ଥି ହେଇଯାଇଥିଲେ ଆଉ ମୁଇଁ ବେଶୀ ଜଲ୍ଦି ନୁ କୁରି କୁରାନି। ମୋର୍ ଦେଢ଼ ଶାଶୁରେ ଆଇଥିଲେ ଇନିକେ, ଇନୁ କରି ଆମେ ଗଲୁ, ଭାତ୍ ଖୁଆ ଘର୍ ଗଲୁ, କୁଚିଣ୍ଡା ଯାଇଥିଲୁ, ଆଉ ସେମାନେ ବି ପଲାଲେନ। କାଏଲ୍ ଆଏଲୁ, ପହଞ୍ଚିଲୁ ଆଉ ଇନେ ଭିଡିଓ ବନାବି କହୁଥିଲି, ମାନେ ସବୁଥିର୍ ଯେ ନି ବନେଇନ। କାଏଲ୍ ମୋର୍ ମା ଆଉ ଇଆଡ଼େ ଝାରସୁଗୁଡ଼ା ଦି ଗୁଟେ ଇତାର୍ ଲାଗି ତ ବରୁ ଘର୍ ଯାଇଥିଲେ, ତ ସେମାନେ ବି ଇନିକେ ଆସିଥିଲେ। ଆଉ ରହିଯାଅ କହେଲୁ ଯେ ନି ରହେଲେ, ବାପା ପଲାମୁ ପଲାମୁ ହେଲେ ପଲାଲେ ବେଲେ ମତେ ବି ଭଲ୍ ନି ଲାଗ୍ଲା ଆଉ ଭିଡିଓ ନି ବନେଇନ। ନିନି ଖେଲୁଛେ, ଇନେ ଖେଚଡ଼୍ ହଉଛେ। କାଁ ହେଲା ଯେ କେ ଜାନିଛେ ବୁଆ, ତାର୍ ବାଲ୍ ରୁଖିଦେଲୁ କି ଆଉ ବେଶୀ ବେଶୀ ଖେଚଡ଼୍ ହଉଛେ। ଲୋକ୍ କହେସନ୍ କି ବାଲ୍ ଥିଲେ ଖେଚଡ଼୍ ହେସନ୍ କହେସନ୍, ବାକି ତାର୍ ତ ରୁଖିଦେଲୁ ଆଉ ବେଶୀ ଖେଚଡ଼୍ ହଉଛେ। ତ ଟିକେ କୁରି କୁରା ହେଇଯିସି ଆଉ ଫେର୍ ତମର୍ ମାନକର୍ ସାଙ୍ଗେ କଥା ଲାଗୁଛେଁ। ଦେଖ ଡକ୍ଟର। ଇନେ, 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 ଇନେ। ହେଲା। ମୁହେଁ ପଢ଼ୁଛେ ସେ। ଲେଖି ଦଉଛେ କାଁ କାଁଟା ଯେ କି ଜାନେ। ମେକଅପ୍ କରୁଛେ ଡଟ୍ ଥି। ତାହାକେ ଭଲ୍ ନି ଲାଗବାର୍ ବେଲେ ନିନି ଏନ୍ତା ବିତବିତା କରି ଦଉଛେ ପୁରା। ତ ଇଟା ମୁଇଁ କୁରି କୁରା ହେଇଗଲି। କୁରି କୁରା ମାନେ କାଣା, ରନ୍ଧା ବଢ଼ା ବି ଅଧା ତିଆଁ ସାରିଦେଲୁନ। ଆଜ୍ ରୁଟି ବନଉଛୁଁ। ଆଉ ସରିଗଲା। ବେଲ୍ ବି ବୁଡ଼ି ଗଲାନ ଇଟା। ଆଉ ଆଜ୍ ଆମର୍ ଗାଁ ଥି ବିହାଘର୍ ହଉଛେ, ବର୍ତିଆ ହେବେ ତ ବେଲେ ହେନିକି ମୋର୍ ଶଶୁର୍ ବିହାଘର୍ ଯିବେ। ତ ଇଟା ମୁଇଁ କୁରି ରାମ୍ପି ହେଇକରି ରେଡ଼ି ହେଇଯାଇଛେଁ। ରେଡ଼ି ହେଇଯାଇଛେଁ ମାନେ କାଣା, ବେଲ୍ ଫେର୍ ବୁଡ଼ି ଗଲାନ ରେଡ଼ି ହେଇକରି। ଆଉ ରନ୍ଧାବଢ଼ା ବି ମାନେ ଅଧା ତିଆଁ ସାରିଦେଲୁଁ। ଆଜ୍ ଆମେ ରୁଟି ବନଉଛୁଁ। ଆଉ ମୋର୍ ଶଶୁର୍ ତ ବିହାଘର୍ ଯିବେ, ଆମର୍ ଗାଁ ଥିନ ବିହାଟେ ହଉଛେ, ବର୍ତିଆ ହେବେ, ଟୁକେଲ୍ ବିହା ଏ, ତ ହେନିକି ବିହାଘର୍ ଯିବେ। ଆଉ ଆମର୍ ଚାର୍ ଜଣଙ୍କର୍ ଲାଗି ରୁଟି ବନେଇ ପକେଇଛୁଁ। ଇ ତାହାକେ ବି ଭଲ୍ ନି ଲାଗବାର୍ ରହ, ତାକର୍ ଆବାଜ୍ ଶୁନଉଛେଁ, କେନ୍ତା କଥା ଲାଗୁଛନ୍ ଯେ। ଆଉଛନ୍ ରହ, ଦେଖାବି କେନ୍ତା କଥା ଲାଗୁଛନ୍ ଯେ। ଆସ ତ। କାହିଁ ଯାଇଥିଲ? ଭାଞ୍ଜି ଘରକେ ବୁଲି। କାଣା ଖାଏବ ଏଖେନ୍? ବନା ହେଇଛେ। ତମକେ ଟିକେ ଭଲ୍ ଲାଗଲା କେଁ? କାଏଁ ଭଲ୍ ଲାଗ୍ବା ଆଉ? ଏଟା ତ ଟୁଆଁଟି ହଉଛେ ଆଉ। କାଏଁ ଭଲ୍ ଲାଗ୍ବା? ଆଉ ଇଟା ଦେଖ, ମୁଇଁ ମୋର୍ ଜେଠାନ୍ର ବ୍ଲାଉଜ୍ ଗୁଟେ ସିଲେଇ ଦେଇଛେଁ। ବ୍ୟାକ୍ ସାଇଡ୍ଟା ଡିପ୍ ଗଲା କରିଛେଁ, ଆଉ ହାତ୍ଟା ଏନ୍ତା ଡିଜାଇନ୍ କରିଛେଁ। ଆଉ ଇଟା ପୁରା ନୁହେଁ ସାରେଁ କହ ତ, ଟିପା ଟୁପି କରୁଛେଁ। ସିଲାବାର୍ ତ ସାରି ଦେଇଛେଁ ଯେ, ଇ ଷ୍ଟୋନ୍ ଲଗା ଇଟା ଟିକେ ଟିପା ଟୁପି କରୁଛେଁ। ତ ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।